ଆଜ୍ଞା ନମସ୍କାର। ମୁଇଁ ରତ୍ନାକର କାଲୁ, ବେହେରାପାଲି। ମୁଇଁ ଏଇଟା ବରଗଡ଼କେ ଆଇଛେଁ ମୋବାଇଲ ନେବାର୍ ଲାଗି। ଆଉ ଜଣା ପଡ଼ଲା ଯେ ଆମର୍ ମେହେର ମୋବାଇଲ ବରଗଡ଼, ଯେନ୍ଟା ଆମର୍ ଟ୍ରେକର ଷ୍ଟେସନ୍ ଅଛେ, ତ ଇ ଜାଗାରେ ଆମର୍ ଇନଷ୍ଟଲମେଣ୍ଟ ହିସାବେ, ଫାଇନାନ୍ସ ହିସାବେ ମୋବାଇଲଟା ଦଉଛନ୍ ଆଉ ବଢ଼ିଆ ଭଲ୍ ପ୍ରାଇସ୍‌ରେ ଦଉଛନ୍ ବୋଲି ଆମର୍ ସମସ୍ତଙ୍କର୍ ଗୁଟେ ଆଶା ଆଉ ଭରସା ବି ଅଛେ ଆଉ ବଢ଼ିଆ ରେସପେକ୍ଟ ବି ଅଛେ ଇ ଜାଗାରେ, ଇ ଦୁକାନରେ, ଯେନ୍ଟା ମେହେର୍ସ ମୋବାଇଲ ବୋଲି ନାଁଟା ଅଛେ। ସେଥିର୍ଲାଗି ଆମେ ଇ ମୋବାଇଲ ଦୁକାନକେ ଆସ୍ଲୁ। ଆଉ ଇନୁ ଭଲ୍ ଲାଗଲା, ଭଲ୍ ବ୍ୟବହାର ବି ମିଲୁଛେ, ଭଲ୍ ରେସପେକ୍ଟ ମିଲୁଛେ ଆଜ୍ଞାକର୍ନୁ, ଯେନ୍ଟା ଆମର୍ ମେହେର ମୋବାଇଲ ନାଁରେ ଆମର୍ ବରଗଡ଼ରେ ଗୁଟେ ବଢ଼ିଆ ସିଷ୍ଟମରେ ଇନୁ ଭଲ୍ ମୋବାଇଲ ଦଉଛନ୍ ବୋଲି ଆମେ ଇ ଜାଗାରେ ଆଇଛୁଁ ଆଉ ମୋବାଇଲଟା ନଉଛୁଁ। ଆମକୁ ବହୁତ ଭଲ୍ ଲାଗଲା, ଭଲ୍ ସୁନ୍ଦର ପ୍ରାଇସ୍‌ରେ ବି ଦଉଛନ୍। ଧନ୍ୟବାଦ।